ତ ହେ ଗାଇସ୍, କେନ୍ତା ଅଛ? ମୁଇଁ ବ୍ୟାକ୍ ଟୁ ୟୁଟ୍ୟୁବ୍ ଚ୍ୟାନେଲ୍। ତ ଏଜ୍ ଆମର୍ ଧାନ୍ ବୁନା ଚାଲିଛେ, ତ ମୁଇଁ ଯାଇଛେଁ ଖେତ୍କେ, ତମକେ ଦେଖାମି। ଗାଇସ୍, ତ ମୁଇଁ କେତେ ଦୂର୍ ଆସି ସାରଲି ନା, ରାସ୍ତା ନା ଅଛେ, ତ ସାଇକେଲ୍ ନେ ଯାଉଛେଁ। ତ ଦେଖାମି ଆମର୍ ଖେତ୍କେ ଗଲେ। ଓ ହେ ଗାଇସ୍, ତ ମୁଇଁ ଆମର୍ ଖେତ୍ ପାଖ୍କେ ପହଞ୍ଚି ଯାଇଛେଁ, ଯେନ୍ କି ଆମର୍ ଧାନ୍ ବୁନା ଚାଲିଛେ। ତ ଦେଖାମି ତମକେ ବ୍ୟାକ୍ କ୍ୟାମେରା ନୁ। ତ ଦେଖି ପାରୁଥିବେ, ମୁଇଁ ଏ ପାଖେ ହିର୍ ନେ ବସିଛେଁ, ତ ତମକେ ଦେଖଉଛେଁ ବ୍ୟାକ୍ କ୍ୟାମେରା ନୁ। ତ ଗାଇସ୍, ତ ଦେଖି ପାରୁଥିବେ, ଇଟା ଆମର୍ ଡୋଲି, ତ ହଲ୍ ଜୁତା ଚାଲିଛେ, ଇଟା ତିନିଟା ହଲ୍ ଚାଲିଛେ ଜୁତା ଜୁତି। ତ ଦେଖି ପାରୁଥିବେ, ଏଟା ବି ଆମର୍ ଡୋଲି। ତ ଝାର୍ ଘିଚଛନ୍ ଗୋଟେ ଲୋକ୍, ତ ଗୋଟେ ଲୋକ୍ ହଲ୍ ଧରିଛେ। ଓଏ, ବୋଲ, ଚାଲ୍, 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 ଓଏ। ସୋ ହେ ଗାଇସ୍, କେସେ ହୋ ଭାଇ? ଓଏ, ବୋଲ। ହେ ଗାଇସ୍, ତ ଦେଖି ପାରୁଛ, ମୁଇଁ ଇଟା ଧାନ୍ ଆର୍ ଟଙ୍ଗିଆ ଧରିକରି ଯାଉଛେଁ। ଇ ଡୋଲିଟା ଜୋତବାଟା ସରିଗଲା ନା, ତ ଇଲେଗେ ଆମ ବାପା ମାନେ ଇଟା ଧାନ୍ ଏଣ୍ଡ ଟଙ୍ଗିଆ, ତ ଚପଲ ମାନେ ଛାଣି ଦେଇଥିଲେ, ତ ଚପଲ ଆନି ଆସିଛେଁ ମୁଇଁ। ତ ଦେଖି ପାରୁଥିବେ ସିନ୍ କେନ୍ତା ଅଛେ। ତ କୁସୁମ୍ ଗଛ ଗୁଛେ ଅଛେ, କୁସୁମ୍ ଦେଖାମି ତମକେ। ଛୋଟିଆ ନାନୀ ପିଲାଟେ ଅଛେ, ତ ହଲ୍ ଧରବାଟା ଦେଖୁଛେ, ଚୁନା ପେନି ନାନୀ ଗୁଟେ। ତ ଫାଇନାଲି ସରିଗଲା ମୋର୍ ହଲ୍ ଜୋତା, ତ ଏବେ